ଅଶ୍ଳୀଳ ଗୀତ ଗାଇକିନା ବିବାଦନେ ଡୁଲେରା କର। ଧନୁପାଲି ଥାନାନେ ଏତଲା। କଳାହାଣ୍ଡି ଜିଲ୍ଲା ଡୁଲେଶ୍ୱର। ଗଲା କିଛି ଦିନ ହେବା ର୍ୟାପ୍ ଗୀତ ଗାଇକିନା ଯେତ୍କି ଚର୍ଚ୍ଚାନେ ଥିଲେ, ଏବେ ସେତ୍କି ବଦନାମ ହେଇଛନ୍। ଗଲା 20 ତାରିଖ ନିଜ ୟୁଟ୍ୟୁବ୍ ଆକାଉଣ୍ଟନେ ଗୁଟେ ଅଶ୍ଳୀଳ ଗୀତ ଗାଇକିନା ପୋଷ୍ଟ କରିଥିବା ଲୁକେ ଅଭିଯୋଗ ଆନିଛନ୍। ଯେନ୍ ଗୀତନେ ଅତକା ମା ବହେନକେ ନେଇକିନା ଅଶ୍ଳୀଳ ଭାଷା ପ୍ରୟୋଗ କରାଯାଇଛେ। ଇଟାକେ ନେଇକରି ଏବେ ଡୁଲେଶ୍ୱରଙ୍କର ବିରୋଧନେ ଲୋକମାନେ ସ୍ୱର ଉଠେଇଛନ୍। କୋଶଲ ସେନା ପକ୍ଷନୁ ସମ୍ବଲପୁର ଧନୁପାଲି ଥାନାନେ ଡୁଲେଶ୍ୱର ବାଗ ନାଁ ଥି ଗୁଟେ ଲିଖିତ ଅଭିଯୋଗ ହେଇଛେ। ଆମେ ଯାହାକେ ନେଇକିନା ଏତ୍କି ଗର୍ବ କରୁଥିଲୁ, ଆମର୍ କଳାହାଣ୍ଡି ଦେଶ ବିଦେଶକେ ଯାଇକିନା ଏତେ ନାଁ ରୋଶନ କରୁଛେ, ବାକି ଗୁଟେ ଗୁଟେ ମାନେ ଏତେ ଅଭଦ୍ର ପିଲାମାନେ ଆମର୍ ଭିତରେ ବାହାରୁଛନ୍ ଯେ ମାନେ ଆମର୍ ନାଁକେ ବଦନାମ କରବାର୍ ଲାଗି ଚାହୁଁଛନ୍। ତ ସେ ଜିନିଷଟା ଆଜି ବରଦାସ୍ତ ନାଇଁ ହେଲା। ତାକେ ନିହାତି ଭାବେ ଦଣ୍ଡ ମିଲବାର କଥା ମୋର୍ ହିସାବରେ। କାଏଁ କି ଆଜିକାଲି ଦୁନିଆରେ ଦଣ୍ଡ ନାଇଁ ଦେବ ନା, କିଏ ବି ନାଇଁ ସୁଧରନ୍। ଧୀରେ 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 ମାନେ ଅପରାଧୀ ବଢ଼ତେ ଯିବେ। ଇଟା ଗୁଟେ ଅକ୍ଷମଣୀୟ ଅପରାଧ ସାର୍। ଆଉ ନାରୀ ଜାତି ପ୍ରତି ଯେହେତୁ ଗୁଟେ ଅପମାନଟେ ହେଇଛେ, ବୋଇଲେ ଟିକେ ଅପମାନ ନାଇଁ, ସେ ବହୁତ ବଡ଼ ଅପମାନଟେ। ତ ତାର୍ ପ୍ରତି ଗୁଟେ ଦୃଢ଼ କାର୍ଯ୍ୟାନୁଷ୍ଠାନ ଗ୍ରହଣ କରବାର୍ କଥା ପ୍ରଶାସନ ତରଫରୁ କି ପୋଲିସ ପ୍ରଶାସନ ଆଡ଼ୁ, ଯେନ୍ତା କି ଅନ୍ୟ କେହି ଏଟା ଗୁଟେ ମଜାକ ଭାବରେ ନେଇକରି ଗୁଟେ ବିକୃତ ମାନସିକତାର ପରିଚୟ ନାଇଁ ଦେବେ ଭବିଷ୍ୟତରେ। କଳାହାଣ୍ଡି ଲୋକମାନେ ଡୁଲେରକର ନାଁ ଶୁନଲେ ଏବେ ରାଗି ଯାଉଛନ୍। ତାକେ ଛି ଛାକର କରବା ସାଙ୍ଗେ ସୋସିଆଲ ମିଡିଆନେ ଭିନ୍ ଭିନ୍ ପୋଷ୍ଟ ବି କରୁଛନ୍। କଥା ହେଲା, ଡୁଲେ ରେପର ମେ 19 ତାରିଖ ଦିନ ନିଜ ୟୁଟ୍ୟୁବ୍ ଚ୍ୟାନେଲନେ 1 ମିନିଟ୍ 11 ସେକେଣ୍ଡର ଗୁଟେ ଭିଡିଓ ଅପଲୋଡ କରିଥିଲେ, ଯେନ୍ଟା ବହୁତ ଅଶ୍ଳୀଳ ଆର କଦର୍ଯ୍ୟ ଭାଷାନେ ଥିଲା। ଇ ଭିଡିଓନେ ଡୁଲେ ନାରୀମାନଙ୍କର ମର୍ଯ୍ୟାଦା ହାନି ହେଲା ବାଗିର କଥା କହିଛନ୍, ଯେନ୍ଟା ବିନା ହେଡଫୋନ୍ ଥି ଶୁନି ନାଇଁ ହୁଏ ବୋଲିକିନା ଲୁକମାନେ କହିଛନ୍। ଗୀତନେ କଳାହାଣ୍ଡିଆ ଶବ୍ଦର ବ୍ୟବହାର ହେଇଥିବା ବେଲକେ ଇଟା କଳାହାଣ୍ଡି ମା ମାଟି ଆର୍ ନାରୀ ଜାତିକେ ଅପମାନ ବୋଲି କହିଛନ୍ ଜିଲ୍ଲାବାସୀ। ଗୀତକେ ବିରୋଧ ହେବା ପରେ ତାଙ୍କର ୟୁଟ୍ୟୁବ୍ ନୁ ଗୀତକେ ହଟେଇକିନା ଏନ୍ତି ଭିଡିଓ କରିକିନା ମୋର୍ ଭୁଲ ହେଇଯାଇଛେ ବୋଲି ନିଜେ କହିଛନ୍ ଡୁଲେ ରାପର। ସେ ଦିନେ ଏନ୍ତା ଥିଲା, ଲୋକ୍ ତାକେ ନାଇଁ ଜାଣିଥାଇ। କଳାହାଣ୍ଡିର କଳାକାରମାନେ ସବୁ ମିଶିକିନା ତାକେ ଆଗକେ ବଢ଼ାଇଲେ, ମୁମ୍ବାଇ ପତେ ତାର୍ ନାଁ ଗଲା। କିନ୍ତୁ ଆଜି ନାରୀର ସମ୍ମାନ ନାଇଁ ବୁଝି ନାଇଁ ପାରଲା, ନାରୀକେ ବଦନାମ କରଲା। ତାର୍ ଲାଗି ଆଜି କଳାକାରମାନେ ଏକଜୁଟ ହେଇକିନା ତାର୍ ନାଁରେ ଏଫଆଇଆର ଦେବା ଲାଗି ଆଇସି। ହେଟା ଆମର୍ ସାଙ୍ଗ ସାଥୀ ଭିତରେ ମଜା ମଜଲିସ୍ରେ ବନଉ ବନଉ ହେନ୍ତା ଭୁଲଟେ ହେଇଯାଇଛେ, ଅପଲୋଡ କି ଡିଲିଟ୍ ହେନ୍ତା ଯାହାଟା ବି ହେଇଯାଇଛେ। ତ ଏନେ ସବକର୍ ଲାଗି, ଏଥିର୍ ଲାଗି ସବକର୍ ଦିଲକେ ଠେସ୍ ପହଞ୍ଚୁଛେ, ସବକେ ଖରାପ ଲାଗୁଛେ। ସବକେ ଏଥିର୍ ଲାଗି ମୁଇଁ କହୁଛେ, ସବକେ ସରି ଆଉ ମାଫ କରିଦିଅ। ଏନ୍ତା ଭୁଲ ଆର୍ ମୁଇଁ କେବେ ନି କରେ। କାଏଁ ଯେ କି ଆପଣମାନେ ମକେ ଏକା ସପୋର୍ଟ କରି କରିକିନା ଏଇ ଦୂରକେ ପହଞ୍ଚେଇଛନ୍। ତ ହେଥିର୍ ଲାଗି ମୁଇଁ ରିଏଲାଇଜ୍ ହେଲା ମକେ କି ଏସବୁ ମୁଇଁ ଖରାପ କାମ କରୁଛେ ବୋଲିକିନା। ତ ହେନ୍ତା ଭିଡିଓ ମୁଇଁ ଆଗକେ କେବେ ନାଇଁ ବନାଏ କି ଆଗକେ ଯେତ୍କି ଦିନ ବି ଯାହା କରମି, ମୋର୍ ଲୋକମାନଙ୍କର ଲାଗି ମୁଇଁ କରମି। ତ ସବକେ ଦିଲ ସେ I am very very sorry. Social ମିଡିଆନେ ରାତାରାତି ସେନ୍ସେସନ ବନିଥିବା ଡୁଲେ ଆଲବମ୍ ଆର୍ କିଛି ଓଡ଼ିଆ ଫିଲ୍ମନେ ଗୀତ ଗାଇବାର ସୁଯୋଗ ପାଇଥିଲେ। ହେଲେ ଇ ଅଶ୍ଳୀଳ ଗୀତ ଡୁଲେଙ୍କୁ ଫେର୍ ଥରେ ଚର୍ଚ୍ଚାକେ ଆନିଛେ। କଳାହାଣ୍ଡିନୁ ଯଶବନ୍ତ ଧାଙ୍ଗଡ଼ା ମାଝୀଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।